ସାତ ସାତଟା ବିବାହ ହେଇଛେ, କେନ୍ତା କହୁଛୁ, କେନ୍ତା ତାକର୍ ବ୍ୟବହାର ପାତି ରେ ମା? ମା ଗୋ ମା, ଯେନ୍ ସାତିଟା ରାନୀ ଅଛନ୍, ମତେ ଛନ୍ଦେ ନ ନାଇଁ ଦେଖଲେ ଅନ୍ଧ ହେଇଯାଏସନ୍। ମତେ ବହୁତ ବହୁତ ସେନତା କରସନ୍ ଗୋ ମା, ବହୁତ ଆହ୍ଲାଦ କରସନ୍, କେହି ମତେ କିଛି ନି କହନ୍, କେନ୍ କାମଟେ ଭି ନି କରେ କରନ୍ ଗୋ ମା, ବୋଲିକରି ଇଟା କହୁଛେ। ଗଲା ହେନ୍ତା ସେ, ଠିକ୍ ଅଛେ ରେ ମା, ଯ ବଏଲା। ଏତେ ବଟେଇ ଦେଲେ ତାହାକେ, ବଟେଇ ଦେଲେ ଯେତେବେଲକେ ଇମାନେ ଫେର୍ ପଲେଇ ଆସ୍ଲେ ତାକର୍ ଦେଶ୍କେ। ଦେଶ୍କେ ଯେତେବେଲକେ ଆଏଲେ, ଏନ୍ତା ଏନ୍ତା କରି, ଏନ୍ତା ଏନ୍ତା କରି କେତେ ଦିନ୍ ଗଲା ଯେ ଗଲା ଯେ ଗଲା, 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 ଗଲା। ପୂର୍ବରୁ ସତୀନା ଦେଇ ରାନୀଟାକ ଗର୍ଭବାସ ହେଲା। ଗର୍ଭବାସ ଯେତେବେଲକେ ହେଲା, ହେତେ ହେତେ 4 ମାସ୍ 5 ମାସ୍ ଯେତେବେଲକେ ହେଲା, ରଜାକେ କହେଲା, ରାଜା ମହାରାଜ, ମୋର୍ ଦୁହି ପାଏନ୍ ଏନ୍ତା ଅସୁବିଧା ହେଇଛେ। ବଏଲା, ଅଚ୍ଛା, ଠିକ୍ ଅଛେ। ରାନୀମାନଙ୍କୁ ବଏଲା, ଏଇ ନୂଆ ରାନୀମାନେ ଏଟାକେ କିଛି କାମ୍ ବୁତା କିଛି କରି କରବ ନାଇଁ। ତାର୍ ସେବାରେ ଦୁଇଟା ରାନୀ ତାର୍ ସେବାରେ ଲାଗବ ଖାଲି, କିଛି ତାହାକେ କାମ୍ ବୁତା ନାଇଁ କରିଦେବ ବଏଲା। ସେନୁ ଏନ୍ତା ଏନ୍ତା କରି, ଏନ୍ତା ଏନ୍ତା କରି, ଏନ୍ତା ଏନ୍ତା କରି ମାସେ 15 ଦିନ, ମାସେ 15 ଦିନ ଏନ୍ତା କରି ଡାକ୍ତର ଫାକ୍ତର ସବୁ ଚେକ୍ କରୁଛେ, ସବୁ ରାନୀର୍ ସେବା ରଜା ଭି କରୁଛେ। ଏତେ ଏତେ ଯେତେବେଲକେ 10 ମାସ୍ ଯେତେବେଲକେ ହେଲା ଯେ ରଜା କାଣା କହିଛେ ରାନୀମାନଙ୍କୁ, ଆରେ ଏତ୍କି ଦିନୁ ମୁଇଁ ଯେତେବେଲେ ରାଜ୍ ସିଂହାସନ ଯେତେବେଲେ କାଜିର୍ ଘରକେ ମୁଇଁ ନେଇ ଯିବା, କେତେ କେତେ ମୁକଦମା, କେତେ କେତେ କେସ୍, କେତେ କେତେ କାଣା ମାନେ ସବୁ ରହିଯାଇଛେ, କେନ୍ସି ଥି ଫଇସଲାଟା ନି ହେଇପାରବା। ମୁଇଁ ନୂଆ ରାନୀକେ କେତେ ଦିନ ଜଗିକେ ରହେମି, ନିଶ୍ଚୟ ଯିବାର୍କେ ପଡ଼ବା। ବଏଲେ ଦେଖ, କିଛି ନା କିଛି ହେଇଗଲେ ତୁମେ ସୁନାର୍ ଜାଉଲା ଆଉ ରୂପାର୍ ଜାଉଲା ଅଛେ ଯେ ପୁତ୍ର ଜନ୍ମ ହେଲେ ସୁନାର୍ ଜାଉଲା ପିଟିଦେବ ଯେ ମୁଇଁ ଜାନିପାରମି, ଆଉ ଝିଅ ଜନ୍ମ ହେଲେ ରୂପାର୍ ଜାଉଲା ପିଟବ ତୁମେ, ତାପରେ ମୁଇଁ ଆସ୍ମି ବଏଲା। ଠିକ୍ ଅଛି ବଏଲେ। ଯେ ଏନ୍ତା ଏନ୍ତା କରି, ଏନ୍ତା ଏନ୍ତା କରି ଯେତେବେଲକେ ହେତେ ହେତେ ସେ ରଜା ପଲେଇଗଲା ତାର୍ ରାଜ୍ କାଜିକେ। ଗଲା ଯେତେବେଲକେ ସେ ଦିନେ ବଲବାର୍ କ ସତୀନା ଦେଇ ରାନୀ ଗର୍ଭ ସଞ୍ଚାର ହେଲା। ଗର୍ଭ ସଞ୍ଚାର ଯେତେବେଲକେ ହେଲା, ଦୁଃଖ ପାଇଲା ଯେତେବେଲକେ ଘନ ଘନ ଦୁଃଖ, ଘନ ଦୁଃଖ, ରାନୀମାନେ ବୋଲି ଡାକେ ଯେ, ଡାକେ ଯେ, ଡାକେ ଯେ, ଡାକେ ଯେ, କେତେ ଡାକେ। ଯେ ଆସ୍ଲେ, କାଁ ହେଲା ଯେ ଡାକୁଛେ ଗା? ବୋଇଲେ, ନାଇଁ ଲୋ, ମତେ ବହୁତ କଷ୍ଟ ପଡୁଛେ। ତୁମେ ମୋର୍ ଜୀବନଟାକକେ ରକ୍ଷା କର ହେ ନାନୀମାନେ, ମୁଇଁ ନାଇଁ ହେଲେ ନି ବଞ୍ଚେନ ବଏଲା। ହଉ, ଆରେ ଭଗବାନ ମହାପ୍ରଭୁଙ୍କର କଥା, ଆମେ କାଁ ମନୁଷ୍ ଲୋକ୍ ରକ୍ଷା କର୍ମୁ କି ଭଗବାନ ରକ୍ଷା କରବେ ରେ ତତେ ରେ ନୁନି, ବଏଲେ ସେମାନେ। ସେନୁ ଯେତେବେଲକେ ସତୀନା ଦେଇ ରାନୀ ଏ ତ ପୁତ୍ର ଜନ୍ମ କରେ ଯେ, କରେ ଯେ, କରେ ଯେ, କରେ ଯେ, କରେ ଯେ, 16 ଗଣ୍ଡା କୁମରମଣି ପୁତ୍ର ଜନ୍ମ କଲା। ଆଉର୍ ଲାଷ୍ଟ ଗୁଟେ ଝିଅ ଜନ୍ମ କଲା ଯେ ତାର୍ ହେତ୍ ନେଇ, ଚେତ୍ ନେଇ, ଜ୍ଞାନ ନେଇ, ଗୁଚର୍ ନେଇ, ସୋର୍ ସତର୍ କିଛି ନେଇ ଥାଏ। ଯେ କାଣା କଲେ, ଦେଖିଦେଲେ ସେ ସାତୀଟା ରାନୀ କି, ହେ ଭଗବାନ, ଇ ଏତ୍କିଟେ ଛୁଆ ଗଲା 16 ଗଣ୍ଡା। 16 ଗଣ୍ଡା ବଏଲେ କେତେଟା? ଗୁଟେ ଗଣ୍ଡାକେ ଚାର୍ଟା ବଏଲେ 16 ଗଣ୍ଡା କେତେଟା ଛୁଆ ହେଲା? 65ଟା ଛୁଆ ହେଲା। 10 ଚଉ 40 ହେଲା, 4 ଚଉ 16, 65 ଛୁଆ। ସେନୁ ଦେଖଲେ ଆର୍ ସେମାନେ ଗୁଟେ ଖଲ ଦୁର୍ବଳ କଥା ପଚଲେ। ଆଲୋ ନାନୀମାନେ, ନାନୀମାନେ, ଇ ଛୁଆମାନେ ଯଦର୍ ବି ବଚିଗଲେ, ଆମେ କେହେ ଇ ଜାଗାରେ ରହିପାରୁନି କି ଇ ଜାଗାନ ଆମକର୍ ପାଏନ୍ ଦନେ କି ଆମର୍ ଲୁହ ଦନି ହେବା, ଇ ସଜୁ ସଜ୍ ନେନ, କେନ୍ତା କର୍ମା ଲୋ? ନାଇଁ, ଆମେ ଗୁଟେ କଥା କରୁ। ଆମର୍ ଗାଁର୍ ମାଲି ବୁଢ଼ା ଘରେ ଯେନ୍ ଅଛନ୍, ବନ୍ଝା ବାନ୍ଝେନ୍, ପୁଅ ନେଇ କି ଝି ନେଇ କି କେହି ନେଇ। ହେଲେ ଗଲା 25 ହାତର୍ ଚୁଆଁ କରିଛେ, ଶାଗ୍ ଡାଲ୍ କରି ମାଲି ବୁଢ଼ା ସେନ ବାର୍ ବୈସା କରୁଛେ, ଆରୁ ଶାଗ୍ ଡାଲ୍ ହେଲେ ସେ ବିକି ଭାଙ୍ଗିକିରି ସେ ଚଲୁଛେ। କିନ୍ତୁ ମାଲି ବୁଢ଼ା ବୁଢ଼ା ହେଲାନ, ମାଲି ବୁଢ଼ା ଚୁଆଁଟାକକେ ଆମେ ଘିନି ଦେଲେ, ଆର୍ ମାଲି ବୁଢ଼ା ସେ ଚୁଆଁକେ ନି ଆସେନ। ବଏଲେ ଏଇ ଛୁଆମାନକୁ ନେଇକିରି ସେ ଚୁଆଁନ ପକେଇଦେମା ବଏଲେ। ଯେ ଠିକ୍ ଅଛେ ବଏଲେ। ଯେ ଆଲୋ, ଭାଏଲ୍ ଦେବା କି ନି ଦେବା, ଏଡ଼ି କଥାଟି କାଁ କର୍ମା ହଲୋ? ଏଟାକେ ଡଲା ଡଲା କରି ନେଇକିରି ଆମେ କାହିଁ ସେ ପଥର୍ କିଚକିଚି କନାଥି ଦେମା, ପାଟି ମାରି ଠେସି ପୋତାକେ ଫିକି ଦେଲେ ତ କୁକୁର୍ ମାକର୍ ବେଟି ବୁଟା କରି ଖାଇଦେବେ। ଆର୍ କେନ୍ ମାଲି ବୁଢ଼ାର୍ ଚୁଆଁ ଘିନ୍ମା ବଏଲା ଆର୍ ଗୁଟେ। ଠିକ୍ କହୁଛୁ ଲୋ ବଏଲେ। ଯେ ଗୁଟେ ଦୁଇଟା ଦାସୀ ଥନ୍, ଏ ଦାସୀମାନେ, ତମକୁ 5-5 ହଜାର ଟଙ୍କା ଦେମୁ, ଦୁହିଟାକେ କିଛି ନି କହେବ। ନିଅ ଇଟାକୁ ବୋହି ନିଅ ବସ୍ତାକୁ ଡଲାଥି କୁଡ଼ୁମୁଟେ କୁଡ଼ୁମୁଟାକେ ଛୁଆମାନକୁ, ଆର୍ ନେଇକରି ସେ କିଚକିଚି ଜଙ୍ଗଲ ପତରାନ ଫିକି ଫିକି ଦେବ ଆର୍ ପଲେଇ ଆଇବ ବଏଲେ। ଠିକ୍ ଅଛେ ମା, 5-5 ହଜାର ଟଙ୍କା ପାଏମୁ ବଏଲେ, ଆରୁ ସେ ବୋହିଲେ ପୋତାର୍କେ ଛୁଆମାନକୁ ନେଇଗଲେ। ନେଇଗଲେ ଯେତେବେଲକେ ଆର୍ ସେ କିଚକିଚି ପତରା ଜଙ୍ଗଲ ଭିତରେ ପକେଇଦେଲେ ଯେ, ଆର୍ ପଲେଇ ଆଇଲେ। ପକାଲ ହୋ, ଆର୍ କେନ କୁକୁର୍ ଖାଏବା, ମାକର୍ ଖାଏବା, ଆହୁରି ବି କାଣା ଲୋକ୍ ଖାଇ ପିଇକରି କେନ ଆର୍ ବାଚିବେ। ଡାଙ୍ଗ ହେଇକିରି କଁସି ଛୁଆମାନେ ସବୁ ମରିଯିବେ ବଏଲେ। ସେନୁ ଯେତେବେଲେ ମାନେ ପଲେଇ ଆଇଲେ, ସତୀନା ଦେଇ ରାନୀଟାକେ ଟିକେ ଟିକେ କରି, ଟିକେ ଟିକେ କରି ହୋସ୍ କରାଲେ, ଆଉ ଡାକ୍ତର ଫାକ୍ତର ଆନିକରି ସେଲେନ୍ ଫେଲେନ୍ ଉଡ଼ିକରି ନାନାଦି ତାହାକେ ଦେହକେ ପୁଷ୍ଟ କଲେ, କରିଛନ୍, ଆରୁ ରୂପାର୍ ଯାଉଁଲାଟା ରଜାକେ ପିଟିଦେଲେ। ଯେ କାଁ କରିଛନ୍? କୁକୁର୍ ଛୁଆମାନକୁ ଆନିକି ନେଇକେ ଏଡ଼େ ଏଡ଼େ କୁକୁର୍ ଛୁଆମାନେ ସେଠି ସେ ଘେସ୍ରେ ଘୋସ୍ରା କରି ଥୁଇ ଦେଇଛନ୍, ଆଉ ସେ ରୂପାର୍ ଯାଉଁଲାକେ ପିଟିଦେଲେ। ଆଏଲା ରଜା ଦେଖିଦେଲା, ବିଲେଇ ଛୁଆ, କୁକୁର୍ ଛୁଆ, ଏନ୍ତା ଛୁଆମାନେ ସବୁ ସାନି ପିଟି ଦେଇ। ଆରେ ରଜା, କାଏଁ ଯେ ରାନୀମାନେ ଦେଖ ମତେ, ଇହାଦେ ତ ତୁମ ରାଜା ତୁମ ନୂଆ ରାନୀ ଜନ୍ମ କରିଛନ୍ ବଏଲେ, ଖୋ, ସାଲା ଭସଡ଼ିକେ, ଯାଅ ଏଟା ଖସର ଜଲଦି। ସେ ଘୋଡ଼ା ଗୁହାଲ ସାଲେ ମନ ବାଦ ଜବାବ କରିଥିଲା। ଏଟା ଘୋଡ଼ା ଗୁହାଲକେ ସାଙ୍ଗେ ସାଙ୍ଗେ ଏଟା କର ଏଟାକେ। ଆରୁ ଏଟାକେ ପାଏ ଚଉଲ୍ ଦିନକ ଦେବ, ଯେତେ ଦିନ ବଞ୍ଚୁଛେ ବୋଲିକି ତାହାକେ ଗେଟାଗୋଟ କରିଦେଲା। ସେନୁ ନେଇକରି ଘୋଡ଼ା ଗୁହାଲେ ତାହାକେ ଥୋଇଦେଲେ। ଥୋଇଦେଲେ ଯେତେବେଲକେ ଏନ୍ତା ହେଇକରି ଗଲା, ରଜା ପଲାଲା ତାର୍ କାଏଜିକେ। ଯେ ଆର ଦିନ ଯେତେବେଲକେ ହେଲା, ଦାସୀମାନକୁ ବଏଲେ ସେ ରାନୀମାନେ, ଏ ରେ ଦାସୀମାନେ, ଖେତ୍ରୀ ଛୁଆ ହେଇଥିଲେ ନି ମରନ୍ ଅଧା। ତୁମେ ଏନ୍ତା କରବ, ଯ ତ ଟିକେ ଦେଖି ଆଏବ ସେ ଜାଗାକେ, କେନ୍ତା କେନ୍ତା କୁକୁର୍ ମାକର୍ ବେଟି ନେଲେ କି କେନ୍ତା କରି ତୁମେ ଦେଖିକରି ଆଏବ ଯ। ହଁ, ଯାଉଛୁଁ ଲୋ ରାନୀ, ଯାଉଛୁଁ ବଏଲେ। ଗଲେ ସେ ଜାଗାକେ ଦେଖିଦେଲେ ଯେ ବାବୁ, ସେ ଛୁଆମାନେ ଭୂତ୍ ବାଗିର୍ ଖେଲୁଛନ୍, ମହାଦେବ ବାବା, ଯୋଗେଶ୍ୱର ବାବା, ଧୁବଲେଶ୍ୱର ବାବା, ବଡ଼େ ବଡ଼େ ଫଣା ଟେକି ଦେଇଛନ୍ ଆର୍ ଛୁଆମାନକୁ ଲହରଉଛନ୍, ଖେଲଉଛନ୍। ସେ ସାତେ ପାଞ୍ଚଟା ଛୁଆକେ ଖେଲଉଛନ୍। ଦେଖିଦେଲେ କି ତ ତାକର୍ ସର୍ବନାଶ ଶୁଖିଗଲା, ପଲେଇ ଆଇଲେ। ପଲେଇ ଆଇଲେ ଯେତେବେଲକେ କହେଲେ ରାନୀମାନକୁ, ଆର୍ ନେଇ ବଞ୍ଚୁନ, ଆର୍ ନେଇ ବଞ୍ଚୁନ, ତୁମର୍ ସାଙ୍ଗେ ଆମେ ବି ମରିଯିମୁ। ରଜା ଜାନଲେ, ଟିକିଏ ଅଧେ ଜାନି ପାରଲା ବଏଲେ ଆମର୍ ଅଟା କାଟିଦେବା, ନି ବାଞ୍ଚୁ। କାଣା ହେଲା? ସେ ଛୁଆମାନକୁ କାଣା ଦେଖବ, ଭୂତ୍ ବାଗିର୍ ଖେଲୁଛନ୍, ସୁନ୍ଦର ସୁନ୍ଦର ଛୁଆମାନେ। ହେଲେ ମହାଦେବ ବାବା ଏଡ଼େ ଏଡ଼େ ଫଣା ଟେକି ଦେଇଛନ୍, ଆର୍ ଲହରୁଛନ୍, ଛୁଆମାନକୁ ଖେଲଉଛନ୍। ବଏଲେ କିଏ ଯିବା ସେ ପାଖେ? ବୁଆ ଗୋ ବୁଆ ବୋଲଛନ୍। ଆରେ, ତମେ ଗୁଟେ କଥା କର, ହେଟା କିଛି ନି କର। ମାଡ଼କେ ମହାଦେବ କଁପସି, ବୁଝଲ? ହେଟା ଆମେ ଚିନ୍ତା କରବାର୍ ନାଇଁନ। ଯ ମାଲିବୁଢ଼ା ଘରକେ ଚୁଆ ଘିନ୍ମା, ଚୁଆ ଘିନ୍ମା ବଏଲେ ମାଲିବୁଢ଼ା ଛାଡ଼ିଦେବା। ମାଡ଼କେ ମହାଦେବ କଁପି ଗଲେ ଯାର୍ ଯାର୍ ଦୁଏଲ୍କେ ସେମାନେ ପଲେଇ ଯିବେ। ଛୁଆମାନକୁ ବୋହି ଆନବ, ମାଲିବୁଢ଼ା ଚୁଆରେ ଘାପସି ଦେବ। ଗଲି ଏତେ ଗଲି। ଏତେ ଗଲେ ମାଲିବୁଢ଼ା ନିକି, ଆଗୋ ମାଲିବୁଢ଼ା, ଆମର୍ ରାନୀମାନେ ଡାକୁଛନ୍, ଚାଲ ଗୋ, ବୋଲିକି ଦାସୀ ଗୁଟେ ଡାକିଗଲା। ଇଏ ବୁଆ, କେଭେ ନି କାଲେ ନି, ନାରୀମାନେ କାଏଁ ଥିଲା ଡାକୁଛନ୍ ଗୋ ମା? ନାଇଁ, ଡାକୁଛନ୍ ତମକୁ, ଚାଲ। ଯେ ବୁଢ଼ୀ ବଏଲା, ଖୋ, ଯା ରେ ଗାଁର୍ ବୁଢ଼ା, କାଁ ତତେ ଅଁଟା କାଟବେ, ନାଗବାଲ୍ କାଟବେ, ଯିବାର୍ ଲାଗି। ମତେ ରଜା ଗୁଜା ଲୋକ୍ ଘର୍ ଦୁଆର୍ ଯିବାର୍ ଡର୍ ଲାଗ୍ସି ମା, ବୋଲଛେ ଇଟା ମାଲିବୁଢ଼ା। ହଁ, ଯା, ଯା, କିଛି ନି କର। ଯାଉଛେଁ ହେଲେ ବଏଲା, ଆସ୍ଲା ମାଲିବୁଢ଼ା, କାଏଁଥିର୍ ଲାଗି ଡାକ୍ଲ ସେ ରାନୀ ମା ମାନେ? ଆଗୋ ମାଲିବୁଢ଼ା, ତମେ ବୁଢ଼ା ବୁଢ଼ୀ ହେଲନ, ଆଉ ତ ପାଏନ୍ ଟେଡ଼ି ନେଇ ପାରନ, ଶାଗ୍ ଡାଲ୍ ବେସା ବାତି ବି ନେଇ ହେଇପାରେନ ତମର୍ ହାତେ। ତମର୍ ଚୁଆଟାକ ଆମକୁ ବିକି ଦିଅ, ଆମେ ଘିନି ନେମୁ, ଯେ ଆମେ ପାଏନ୍ କାଏନ୍ ତମର୍ ଦୁଆର ଟିକେ ବ୍ୟବହାର୍ କର୍ମୁ ଗୋ। ର ମା, ମୁଇଁ ନି କହିପାରେ, ଆମର୍ ବୁଢ଼ୀକେ ବୁଝଲେ ନି ବଏଲା। ଯ, ବୁଝିକରି ଆସ। ହଁ, ଯାଉଛେଁ ମା, ବଏଲା। ଗଲା, ବୁଝିଗଲା। ଆଗୋ ବୁଢ଼ୀ। କାଣା ରେ? ଚୁଆକେ ମତେ ଘିନବାର୍କେ ମାଗୁଛନ୍ ଯେ, ଆମେ ଇଥି ବାର୍ ବେସା ଦୁଇ ପଟି କରିକିରି ଇଥି ମହାପୁରୁ ଆମକୁ କେଡ଼େ ସୁନ୍ଦରରେ ଚଲଉଛନ୍। ଆମେ ଚୁଆକେ ବିକି ଦେଲେ ଆର୍ କାଣା ଖାଏମା? ମୁଁ ଆଜି ବୁଢ଼ା ହେଲୁନ, ଆର୍ ବାର୍ ବେସା କରିବା, କେତେ ଟଙ୍କା ଦେବ କହ ବୋଲିକିରି ପଟାବୁ ଯା, ବିକି ଦମା, ଆରାମସେ ଖାଏମା ବଏଲା ବୁଢ଼ୀ। ଠିକ୍ କହୁଛୁ ତାନେ ବଏଲା। ଗଲା। ନାଇଁ ଗୋ, ବିକମା ବଏଲା ଆମର୍ ବୁଢ଼ୀ। କେତେ ଟଙ୍କା ଦେବ? ଦେମୁ ଟଙ୍କା 25,000 ଗୋ, ନେଇଯ। 25,000 ନାଇଁ ମା, ଆର୍ 5,000 ଦେବ ବୋଇଲେ ଦେମି। ହଁ, ନେବ, ନେବ। ହେଲା ବଏଲେ ଟଙ୍କା ଗନି ଦଉଛନ୍, ଯ ଭାର୍ ଟୋପା ଆନବ ବଏଲେ। ହେ, ବୁଢ଼ାକେ ବୋହେଇ ଦେଲେ 25-30 ହଜାର, 30,000 ଟଙ୍କା ବୋହିଲା ବୁଢ଼ା, ଖସ୍ ଖସ୍ ବଏଲା। ବୁଢ଼ୀ ଦେଲେ ଟଙ୍କା ଗନିରେ ବୁଢ଼ୀ, ଆନଲି ଖୋ, ଆରାମସେ ଖାଏମା ଦୁଇ ବୁଢ଼ା ବୁଢ଼ୀ ବଏଲେ। ସେନୁ ଯେତେବେଲକେ କାଣା କଲେ, ମାଡ଼କେ ମହାଦେବ କବସିରେ ଯ ଦାସୀମାନେ, ଯ ପଥର ଢେକଲ ଡଲା ଡଲା ଧରିକି ଯ ମାରବ, ଆସି ବାସି ଆସି ବାସି ମାରିଦେବ। ଯେତେବେଲକେ ପଲେଇ ଯିବେ ସେମାନେ କି ଛୁଆମାନଙ୍କୁ ବୁହି ଆନବ ଆର୍ ମାଲି ବୁଢ଼ା ଚୁଆଥି ପକେଇଦେବ ଯ। ଠିକ୍ କହୁଛ ବଏଲେ ଦାସୀମାନେ କାଣା କଲେ, ପଥର ଢେକଲ ମାରଲେ ପୋତାରକେ ଯାଇକରି ସେନ ଯେ ପଲେଇ ଗଲେ ଯାଇ ତେଇକି ଛୁଆମାନଙ୍କୁ ହେ ବୁହି ଆନଲେ ଡଲା ଡଲା କରି, ଆନଲେ ଆର୍ ମାଲି ବୁଢ଼ା ଚୁଆଥି ଦେଲେ ପକାଇ। ପକାଇଦେଲେ ଆର୍ ଆରାମସେ ମାନେ ଯେ କି ଆନଲ, ହଁ, ସବକୁ ଆନଲ ଆର୍ ଦେଲୁ ତ ପକେଇ, ଆର୍ ବୁହି କାଣା ବାଞ୍ଚିବେ, ନି ବାଞ୍ଚନ୍, ମରିଯିବେ ବଏଲେ। ଏନ୍ତା କରି କେତେ ଦିନ ଯେତେବେଲକେ ଗଲା, ସତିନା ଦେଇ ରାନୀ କାନ୍ଦେଛେ, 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 ଭୋ ଛାନୁ କାନ୍ଦେ। ଏ ତାରି ନାରୀ ନାରୀ ନା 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 ଗୋ, ନାରୀ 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 ନା ନା। ଏ ଶୁନି ଯିବୁ ଗୋ ବୋପା ବୋଲେ ଗୋ, ଶୁନି ଯିବୁ ଗୋ ମା ବୋଲେ। ତୁମର କଥା ତନ ମାନିଲି ଗୋ, ତୁମର ବୋଲ ତନ ମାନି। ମୋର ମନେ ବିଭାତ ହେଲି ରେ, ମୋର ମନେ ବିଭାତ ହେଲି। ମୁଇଁ ଘୋଡ଼ା ସାଲେ ଅଛି ରେ ମା, ଘୋଡ଼ା ତ ସାଲେ ଅଛି। ଏ ଖାଇବାକୁ ଚାଉଲ ନାହିଁ, ମାଖିବାକୁ ମୋର ତେଲ ନାହିଁ। ଏ ଶୋଇବାକୁ ମୋର ଖଟ ନାହିଁ, ଶୋଇବାକୁ ମୋର ଖଟ ନାହିଁ। ମୁଇଁ ଭୁଇଁରେ ପଡ଼ିଛେ ଗୋ, ମୁଇଁ ଭୁଇଁରେ ପଡ଼ିଛେ। ରୋଦ ରୋଦ କାନ୍ଦି ରେ ରାନୀ, ଗୋଦ ରୋଦ କାନ୍ଦି। ବୁଝଲି? ଏତେ ଗୀତ୍ ଗାଇବା। ସେନୁ ଯେତେବେଲକେ ସତୀନା ଦେଇ କାନ୍ଦେଛେ, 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 ଆଖି ତାର୍ ନିଦ ନେଇ, ପେଟେ ଭୋକ ନେଇ। ହେ ପ୍ରଭୁ ଭଗବାନ, ମୁଇଁ ପୁଅ ଜନ୍ମ କଲି, କି ଝି ଜନ୍ମ କଲି, କି କୁକୁର ଜନ୍ମ କଲି, କି ବିଲେଇ ଜନ୍ମ କଲି, ମୋର୍ ଆଖିରେ ମୁଇଁ ନି ଦେଖି। ହେ ଧର୍ମ ପୁରୁଷ, ମୋର୍ ଏତେ କଷ୍ଟ, ଏତେ ଦୁଃଖ, ମୁଇଁ ଏ ଘୋଡ଼ା ସାଲେ ବସିକରି ରହିଯାଇଛେ। ଭଗବାନ, ହେ ଧର୍ମ ଦେବତା, ତୁମେ ଜାନ ହେ ପ୍ରଭୁ ବୋଲେ, କେତେବେଲେ ମୁଠେ ଖାଏ, କେତେବେଲେ ନେଇ ଖାଏ, ଆର୍ ସେ ଘୋଡ଼ା ସାଲେ ପଡ଼େ। ଏନ୍ତା କରି କେତେ ଦିନ ଯେତେବେଲକେ ଗଲା, ଛୁଆମାନେ ବଢ଼ି ଯାଉଛନ୍ ଯେ, ବଢ଼ି ଯାଉଛନ୍ ଯେ, ବଢ଼ି ଯାଉଛନ୍, ପୁଅ ତାର ଛିକ୍ ଛାକ୍, ଛିକ୍ ଛାକ୍, ଲିକ୍ ଲାକ୍, ଲିକ୍ ଲାକ୍ ସେ ଛୁଆ ଭିତରେ ରହିଯାଇଛନ୍ ଆର୍ ବଢ଼ୁଛନ୍ ଯେ। ଏନ୍ତା ଏନ୍ତା କରି କଷ୍ଟ ଭୋଗୁଛେ ସତୀନା ଦେଇ ରାନୀ ଯେ। କେତେ ଦିନ ଗଲା ଆରୁ ସେ ମାଲାନ ବୁଢ଼ୀଟା ବଏଲା ମାଲି ବୁଢ଼ାକେ, ଏ ବୁଢ଼ା, ହେନର୍ ପାଏନ୍ ଆନୁଛୁଁ ଆର୍ ଭାତ୍ ରାନ୍ଧୁଛୁଁ ଯେ ଭାତ୍ ମତେ ମୁଟେ ତଟିକେ ଯିବାର୍ ନାଇଁ। ପୋଡ଼ ଲଟା ଲଟା ଥି ଟିକେ ପିଇବି ବୋଲେ ବାସୁଛି। ସେ ଖଲିଆ କଟାର୍ ପାଏନ୍ ଆନଲେ ସେନର୍ଟା ବି ହେନ୍ତା ଲାଗୁଛି। ସବୁଦିନେ ଦେଖ ତ ଗୋ, ଆମର୍ ସେ ଚୁଆଁର୍ ପାଏନ୍ ଖାଇ ଖାଇ ଆମର୍ ଦିନ୍ ସରି ଯାଉଥିଲା। ଚୁଆଁଟାକ ବିକିଦେଲା। ବଏଲେ ଅନ୍ୟ ଆଡ଼ୁ ପାଏନ୍ ଆନୁଛୁ ଯେ ଭାତ୍ ପଖାଲ୍ ମତେ ମୁଠେଇ ନି ରୁଚାବାର୍। ଯ ପାଏନ୍ ବାଲ୍ଟେ ଘିଚି ଆନ ଆମର୍ ଚୁଆଁଟା। ଆରେ ରାନୀମାନେ ଆମକୁ ଦେଖଲେ ହୁଡ଼ବେ, ଗାଲି ଦେବେ, ଚୁଆଁ ବିକି ଦେଲାନ, ଫେର୍ ଆପାତି କରି ଆଉଛୁ ବଲବେ। ଖୋ, ପାଏନ୍ ଟିକେ ତତେ ଆନଲେ ତତେ କିଏ କାଣା କହୁଛେ ରେ? ଯା ବଏଲେ। ସେନୁ ଯେତେବେଲକେ ମାଲିବୁଢ଼ା ସେ ଚୁଆଁ ନିକେ ପାଏନ୍ ନେଇ ଆସଲା, ଟେଣାରେ ବାଲ୍ଟି ଫାନ୍ଦଲା, ଆର୍ ଟେଣା ଘେଚଲା, କଟ୍ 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 କରୁଛେ ଟେଣା କି। ସେ ଛୁଆମାନେ ଅଛନ୍ ଚୁଆଁଥି, ଜାନି ପାରଲା ସେ ଟୁକେଲ୍ ଯେନ୍ଟା ହଉଛେ, ତାର୍ ନାଁ ହଉଛେ ପଦ୍ମାବତୀ। ଏ ଶୁନି ଯିବୁ ଧର୍ମର ବୋପା ଗୋ, ଶୁନି ଯିବୁ ଧର୍ମର ବୋପା। କୋଲେ କୋଲେ ଘିଚ ଗୋ ଟେଣା, କୋଲେ କୋଲେ ଘିଚ। ସୁଲଗଣ୍ଡା କୁମର ଭାଇ, ସୁଲଗଣ୍ଡା କୁମର ଭାଇ। ଏକା ପଦ୍ମା ଦେଇ ଗୋ ବୋପା, ଏକା ପଦ୍ମା ଦେଇ। ପାନି ଘିଚି ଯାଉ ଗୋ ବୋପା, ପାନି ଘିଚି ଯାଉ। ଆମକୁ ବାଜିବା ଗୋ ବୋପା, ଆମକୁ ବାଜିବା। ଇ ବୁଆ ଗୋ ବଏଲା ମାଲି ବୁଢ଼ା। ବୁଆ, ଇ ଭିତରେ ତ ଏନ୍ତା କଥା କହୁଛେ ଆର୍ ବୋପା ବୋଲୁଛେ। ବଏଲା ଛାଡ଼ିଦେଲା ଟେଣାକେ ଆର୍ ମାଲି ବୁଢ଼ା ଦିରି ଛାଡ଼ିକିରି ଉଡ଼ିଦେଲା ତାର୍ ଘରକେ। ଯେ କାଁ ହେଲା ଗୋ ବୁଢ଼ା? ବୁଢ଼ା କଥା ନାଇଁ କହି ପାରୁଛେ, ହଲି ଥରି ଯାଉଛେ। ଏ ଗାଡ଼ୁଛୁଆ ବୁଢ଼ା, କାଣା ହେଲା କହ ରେ? ଏ କହ ରେ। ଗାଡ଼ୁଛୁଆକେ ପେତେନ୍ ଭୁତେନ୍ ଧଇଲା ବାଗିର୍ ହଉଛେ, ଇଟା କାଣା କଥା କହୁଛୁ ରେ? କହ। କାଣା କହେମି ରେ ବୁଢ଼ୀ? ପାଏନ୍ ଟିକେ ଘିଚ୍ମି ବଏଲି କି ଯେନ୍ ଗାନା କରୁଛେ, କଥା କହୁଛେ ଯେ, ସେ ଚୁଆଁ ଭିତରେ କାଣା କହେବୁ, ମୁଇଁ ହଲି ଥରିକିରି ପଳେଇ ଆଉଛେଁ ପହେଲା। ସେନୁ ଯେତେବେଲକେ ମାଲି ବୁଢ଼ୀ ଥାକ୍ ଥେରା ବୁଢ଼ା, ଗାଡ଼ୁଛୁଆ ଦିନର୍ ବୁବୁରେ ତୋତେ ଦେବତା ପେତେନ୍ ଧରୁଛେ ବଏଲା। ମୁଇଁ ଯଉଛେଁ ପାଏନ୍ ବଏଲା। ବୁଢ଼ୀ ଗଲା ପାଏନ୍ ଘିଚି, ଫେର୍ କଟ୍ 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 ଟେଣା କଲାକେ ଫେର୍ ଟୁକେଲ୍ ହେନ୍ତା କହେଲା। ମା, କଲେ କଲେ ଘିଚ୍ ଗୋ ମା, ଆମକୁ ବାଜବା, 16 ଗଣ୍ଡା କୁମର ଭାଇ ଆମେ ଅଛୁଁ। ତୁଇ ରାଗେ ରିସେ ଘିଚି ଦେଲେ ଆମକୁ ବାଜଲେ ମରିଯିମୁ ଗୋ ମା, ତୁଇ କଲେ କଲେ ଘିଚ୍ ପାଏନ୍ ବଏଲା। ଖୋ। ଆଗୋ ମାଲି ବୁଢ଼ା, କାଣା ରେ? ଇଥିର୍ ଲାଗି ତୁଇ ଡରୁଥିଲୁ, ଭଗବାନ ଆମର୍ ଗର୍ଭେ ପୁଅ ଝି ନାଇଁ ଦେଇ ଯେ, କିନ୍ତୁ ଆମର୍ ଚୁଆଁଥି ଦେଇଛନ୍ ଲୋ। ଘିଚ୍ମା, ଇଟାକୁ ଆ ଘିଚ୍ମା, ପୋତାର୍ ଟଟର୍ ମଟର୍ କରି ଛୁଆମାନେ ଅଛନ୍ ଏଇ ଚୁଆଁରେ ବଏଲା। ଯେତେବେଲକେ ବାଲ୍ଟି ଦଁରା ଚୁଆଁ ଇଟା ଫାନ୍ଦିକରି ଉତରିମି ବୁଢ଼ା ବଏଲା କି, ସେ ପଦ୍ମାବତୀ ବୋଲୁଛେ, ଆଗୋ ବପା, ତୁଇ ଆମକୁ ହେନ୍ତା ଉପାୟ କଲେ ତୁଇ ନାଇଁ ଘିଚି ପାରୁ। କେନ୍ତା କରି ଘିଚ୍ମି? 16ଟା ଢେରା କରବୁ, ଆଉ ଉପରେ ଗୁଟେ ପାଞ୍ଜ୍ରି ବନେଇ କରବୁ ଲୋହରାନ, ତେବେ ଯାଇ ଆମକୁ ଘିଚି ପାରବୁ, ନାହେଲେ ନାଇଁ ଘିଚି ପାରୁ ବଏଲା। ଖୋ, ହେନ୍ତା ହେଲେ ନି ହଁ। କେନ୍ତା କର୍ମା ରେ ବୁଢ଼ୀ? ଆରେ ଗାଡ଼ୁଛୁଆ ବୁଢ଼ା, ଆମର୍ ଘରେ ତ ଟଙ୍କା ଯେ ଟଙ୍କା ଗଦା ହେଇଛେ। ନେ, 1000 2000 ଧରିକି ଯା ଲୋହରା ମାନକର୍ ନିକେ, ସାଙ୍ଗେ ସାଙ୍ଗ୍ ବନେଇଦେବେ ତତେ। ଠିକ୍ କହୁଛୁ ବଏଲା। ଟଙ୍କା ଧଇଲା ଆର୍ ବୁଢ଼ା ଗଲା। ଗଲା ଯେତେବେଲକେ ବୁଆ 1000 ଜାଗାରେ 2000 ଦେମି ରେ, ମତେ 16ଟା ଢେରା ଆର୍ ଗୁଟେ ପାଞ୍ଜ୍ରି ବନେଇ ଦିଅ। ଗୁଟେ ଢେରାଥି ଗୁଟେ ଚେନ୍, ଗୁଟେ ଢେରାଥି ଗୁଟେ ଚେନ୍ ଲଗେଇଦବ, 16ଟା ଢେରା। ତଲା ଉପରା, ତଲା ଉପରା କରି ଉପରେ ପାଞ୍ଜ୍ରି ଗୁଟେ ବସେଇଦବ। ଖୋ, ଏଖେ ରାତିକେ ବନେଇଦେମୁ ରେ ବୁଢ଼ା ବଏଲେ। ହେନ୍ତାକେ ବନେଇଦେଲେ, ସକାଲେ ଆନିଦେଲେ ମାଲି ଘରକେ। ମାଲି ଘରକେ ଯେତେବେଲକେ ଆନିଦେଲେ, ଟେଣାଥି ଫାନ୍ଦଲା ପୋତାରେ ସେ ଢେରା ମାନକୁ। ଛାଡ଼ଲା ଟେଣା। ଯେ ଟୁକେଲ୍ ବୋଲୁଛେ, ଧୀରେ ଧୀରେ ଆସ୍ତେ ଆସ୍ତେ ଛାଡ଼ ଗୋ ବାପା, ଏକା ବରକସ୍ କରିଥିବୁ। ଆର୍ ଛାଡ଼ି ଛୁଡ଼ା ଦେଲା ନାଇଁ ହଉନ, ସବ୍ ପାର୍ ହେଇଯିମୁ ବୋଲୁଛେ। ଫାନ୍ଦଲା ପୋତାର୍ ଟେଣାଥି ଦୁଇ ବୁଢ଼ା ବୁଢ଼ୀ ପୋତାରେ ଛାଡ଼ଲେ ତଲକେ, ହେଲା, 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 ହେଲା ବୋଇଲେ ଛୁଆମାନେ କି। ସେ ପିଲାମାନଙ୍କୁ ଚାର୍ ଚାର୍ଟା, ଗୁଟେ ଧାରାଥି ଚାର୍ଟା, ଗୁଟେ ଧାରାଥି ଚାର୍ଟା, ଗୁଟେ ଧାରାଥି ଚାର୍ଟା ବସାତେ ଗଲା, ଉପରେ ପାଞ୍ଜିରିଥି ବସଲା। ତୋର୍ ଯେତେ ବଲ୍ ବପୁ ଅଛେ ଗୋ ବପା, ମା, ତମେ ଘିଚ, ନ ଛାଡ଼ବ ନେଇଁ, ଛାଡ଼ି ଛୁଡ଼ା ଦେଲେ ଆର୍ ନେଇଁ ହୁନ ବଏଲା। ଘିଚ୍ଲେ ଯେ ତା ବଏଲ୍କେ ପୋ ତାରେ ଘିଚ୍ଲେ ଯେ ମୁହଁକେ ମୁହଁ ହେଲେ କି ଛୁଆମାନଙ୍କୁ, ଏଇ ବୁଢ଼ା ବୋଲୁଛେ, ହେ ବୁଢ଼ୀ ଉତରାତେ ଯା, ଉତରାତେ ଯା, ମୁଇଁ ଘିଚତେ ଯାଉଛେଁ ଟିକେ ଟିକେ କରି, ଉତରାତେ ଯା, ଉତରାତେ ଯା ବଏଲା, ସବୁ ଛୁଆକେ ଉତରେଇ ଦେଲା। ଉତରେଇ ଦେଲା, ସବୁ ଛୁଆକେ ବାହାର୍ କରି ଘିଚିଦେଲେ, ଆର୍ ସେ ପାଞ୍ଜିରିକେ ଖୁଲିଦେଲେ ଢେରାମାନଙ୍କୁ। ହେ ଘରକେ ବୁଢ଼ା ବୁଢ଼ୀ ବୋହି ନେଇଗଲେ ତାକର୍। ଆର୍ ସେ ଛୁଆମାନଙ୍କୁ ଉତ୍ତମ ପ୍ରକାରେ ସେବା କରିକରି ପାଲନ୍ କଲେ। ପାଲନ୍ ଯେତେବେଲକେ କଲେ, ଖାନା ପିନା, ଭୁଜା, ଲିଆ, ପିଠା ଇତ୍ୟାଦି ଜିନିଷ୍ ବନେଇକରି ତାହାକୁ ଖାଇବାର୍ ପିଇବାର୍କେ ତେଲ ପୁଷ୍ପ ମଖେଇକେ ଛୁଆମାନଙ୍କୁ ପ୍ରତିପାଲନ୍ କଲେ ସେ ମାଲି ବୁଢ଼ା ଘରେ। ଯେ ଛୁଆମାନେ ଗଲା ଭୂତ୍ ବାଗିର୍ କେତନି କେତେ ଛୁଆ। ଯେ ଆଗୋ ମାଲି ବୁଢ଼ା, କେନ୍ତା କର୍ମା? ଏତ୍କିଟେ ଛୁଆ କେନୁ ଆନ୍ଲା ମାଲି ବୁଢ଼ା ବୁଢ଼ୀ ଘରେ ବଲବେ? ଆମର୍ ଗାଁ ମାଁ ଲୋକମାନେ, ଇ ରାଜ୍ୟର୍ ଲୋକମାନେ ଆମକୁ ସନ୍ଦେହ ନେବେ, କେନ୍ତା କର୍ମା? ଆମର୍ ଚୁଆଁଥି ଦେଲା ଭଗବାନ୍ ଯେ ଆମେ ପାଇଛୁଁ ବଲମା ବଏଲେ। ଠିକ୍ ଅଛେ ବଏଲେ। ସେନୁ ଯେତେବେଲକେ ବଡ଼୍ ବଡ଼୍, ବଡ଼୍ ବଡ଼୍, ବଡ଼୍ ବଡ଼୍ ଛୁଆମାନେ ଯେତେବେଲକେ ହେଲେ, ପଦ୍ମାବତୀ ବଏଲା, ବାପା, ଆଗୋ ବାପା, ଯେତେ ତୋର୍ ଡିହ ବାରି ଅଛେ, ତୁଇ ଘୁରି ଦେ, ସବୁଆଡ଼େ ବେଢ଼ା ଦେଇଦେ, ଆର୍ ଗୁଟେ ଟାଏର୍ଟେ ମୁହେଁ ଲଗେଇ ଦେ। ଆମର୍ ଭାଇମାନେ ଉତ୍ପାତଟା କେନ୍ ଆଡ଼େ ପଲେଇ ଯିବେ, କେନ୍ ଆଡ଼େ ଉଲି ଯିବେ, କେନ୍ ଆଡ଼େ ତୁଇ କେତେ ନୁରି ଯିବୁ ବାପା, ତୁଇ ବୁଢ଼ା ବୁଢ଼ୀ ହେଇ ବସ୍ଲୁନ ବଏଲା। ଠିକ୍ କହୁଛୁ ରେ ମା, ଠିକ୍ କହୁଛୁ ବଏଲା। ବୁଢ଼ା ରୁଇ କେନର୍ ବତା କେନର୍ ହତା କରିକରି କାଟି ଆନିକରି ଘୁରା ଘୁରି ରେଡ଼ି କରି ଗୁଟେ ଟାଏର୍ ବି ବନେଇଦେଲା, ରେଡ଼ି କରି ରଖ୍ଲା। ଯେ ସେନୁ ଯେତେବେଲେ କାଣା କଲେ, ଛୁଆମାନେ ବଢ଼ି ଯାଉଛନ୍ ଯେ, ବଢ଼ି ଯାଉଛନ୍ ଯେ, ଭୂତ୍ ବାଗିର୍ ବଢ଼ୁଛନ୍। ଆଏସି ବାଏସି, ଆଏସି ବାଏସି, ଆଏସି ବାଏସି ଯେତେବେଲେ ବଢ଼ି ବସ୍ଲେ, ସେ ଦେଶର୍ ଲୋକମାନେ ତାହାକେ ଅପୋଜ୍ କଲେ। ଆରେ ବୁଢ଼ା, ଏନ୍ତା ହିଁ ଛୁଆଟା କେନ ପାଏଲୁ ରେ? ଏନ୍ତା ହିଁ ନାଇଁ ରେ ବୁଆ, ଭଗବାନ୍ ମହାପୁରୁ ଆମର୍ ଗର୍ଭେ ନେଇ ଦେଲା ଯେ ଆମେ ଚୁଆଁ ଗୁଟେ କୁଡ଼ିଥିଲି, ଭଗବାନ୍ ସେ ଚୁଆଁଥି ମତେ ଏଠି ଲୁଦ୍ରେ ଛୁଆ ଦେଇଛନ୍ ବଲେ। ହୋ, ଆରାମସେ ପାଏଲୁ ବଲେ, ପୋଷୁଛେ ତୋତେ, ଯାହା ବି ହଉ ତୋର୍ ଭାଗ୍ୟ ଭଲ୍ ରେ ବୁଢ଼ା ବଲ। ଏନ୍ତା ଏନ୍ତା କରି, ଏନ୍ତା ଏନ୍ତା କରି ସେ ଛୁଆମାନେ ବି ବଢ଼ତେ ଗଲେ। ଯେ ସେ ଛୁଆମାନଙ୍କର୍ କନେ ପଡ଼ତେ ପଡ଼ତେ ଦାସୀମାନେ ଯାଇକରି ରାନୀ ମାନଙ୍କୁ କହିଲେ, ଏଲୋ ରାନୀମାନେ, ଆର୍ ନି ବାଞ୍ଚୁନ। ସେ ମାଲି ବୁଢ଼ା ଘରନ ଯେନ୍ ଛୁଆ ପକେଇ ଦେଇଥିନୁ, ଛୁଆ ଘିନି କରି, ସେ ମାଲି ବୁଢ଼ା ଘରେ ତ ଘିଚିଛନ୍, ସେ ଛୁଆମାନେ ତ ଆଏସି ବାଏସି ହେଇକରି ଏଡ଼େ ଏଡ଼େ ଗଲା, ଚାଲି ବୁଲି ଖେଲି ବୁଲିକରି ସବୁ ଖାଇ ପିଇକରି ସବୁ ହତା ହେଲେନ। ଆର୍ ନି ବାଞ୍ଚୁନ, ଟିକେ ସୋର୍ ପରି ଗଲେ ଆର୍ କେହି ନି ବାଞ୍ଚୁନ। ହେନ୍ତା ହେଇଛେ, ହଁ, କୁହ। ସେନୁ ଯେତେବେଲକେ ରାନୀମାନଙ୍କୁ ଘୋର୍ ଚିନ୍ତା ହେଲା, ନାଇଁ, ଆରେ ଦାସୀ, ଯା ତ ଗୁରିଆ ଗୁଟେକେ ଡାକି ଆନବୁ। ଗଲା ଗୁରିଆ ଗୁଟେକେ, ଆମର୍ ରାନୀମାନେ ଡାକୁଛନ୍ ଗୋ, ଆ। ଆସ୍ଲା ଗୁରିଆ, କାଏଁ ଥିଲେ ଡାକ୍ଲେ ସେ ମା? ଆରେ ଗୁରିଆମାନେ, ଏହି ସହର ନଗରରେ ଆମେ ଯେତେ ଛୁଆମାନଙ୍କୁ ବାଲ୍ଭୋଜି ଦେବାର୍ ଅଛେ, ହେଁ? ତମେ ଗୁଟେ ଦୁଇ ହାଣ୍ଡି ତମେ ମିଠା ଭଲ୍ କରି ବନାବ, ଆଉ ଗୁଟେ ହାଣ୍ଡି ବିଷ ଖଜା ବନାବ, ସେଥି ଛପା ନମ୍ବର ପିଟିଦେବ। କେତେ ଟଙ୍କା ନେବ ବଏଲା। 4000 ଜାଗାରେ ତମକୁ 10,000 ଟଙ୍କା ଦିଆହେବା ବଏଲେ। ହଁ ମା।